ହେ ଗାଇସ୍, ଇଟା ମୋ ନିନି କାଣା କରୁଛେ ବୋଲୁଛ କେଁ? ଚାଲ ଆଗକେ ଦେଖମା। ହେ ଗାଇସ୍, ଜୁହାର, ଜୟ ମା ସମଲେଇ। Welcome to ମୋର ଗୁଟେ ନୂଆ ବ୍ଲଗ୍‌କେ। ତ ଆମେ ଯାଇଥିଲୁ ସବୁ ସାଙ୍ଗମାନେ ମିଶିକରି ଇଟା ବୁଲି। ତ ଚାଲ ଯିମା। ମୋର୍ ସାଙ୍ଗମାନଙ୍କୁ ଦେଖ କେନ୍ତା ହାଏ କରୁଛନ୍, ତ ତୁମେ ମାନେ ବି କରିଦିଅ ସାଙ୍ଗମାନେ ହାଏ ଟିକେ। ଆମେ ଯାଉଛୁ ଘଣ୍ଟେଶ୍ୱରୀ ମନ୍ଦିର ବୁଲି, ତ ଚାଲ ଯିମା ସାଙ୍ଗମାନେ। ଭିଡିଓ ସ୍କିପ୍ ନାଇଁ କରବ, କଣ୍ଟିନ୍ୟୁ କର। ପଲେଇ ଆସ୍ଲୁ ଓଭରବ୍ରିଜ୍, ଓଭରବ୍ରିଜ୍ ଆଡୁ ହେଇକରି ପଲେଇ ଆସ୍ଲୁ ଆମେ ଚାଉରପୁର ବ୍ରିଜ୍ ଆଡଦି। ତ ଭ୍ୟୁ ଦେଖ ସାଙ୍ଗମାନେ। अच्छा, ठीक है। ଫାଇନାଲି ପହଞ୍ଚି ଗଲୁ ଆମେ ସବେ ଘଣ୍ଟେଶ୍ୱରୀ ମନ୍ଦିର। ତ ଚାଲ ଦର୍ଶନ କର୍ମା ସମସ୍ତେ। ଆଜି ଥିଲା ସଣ୍ଡେ, ତ ବହୁତ ଭିଡ଼ ଥିଲେ ସାଙ୍ଗମାନେ। ତ ଚାଲ ଆଗକେ କଣ୍ଟିନ୍ୟୁ କର୍ମା। ପହଞ୍ଚି ସାରଲା ବାଦ ପୂଜା ସାମାନ ଘିନି ପକାଲୁ, ଆଉ ଗଲୁ ଆମେ ଆଗକେ ଟିକେ। ତ ପହେଲା ଗଲୁ କି ଲାଇନ୍ ଲାଗଲୁ, ଲାଇନ୍ ଲାଗି ସାରଲା ବାଦ ଦର୍ଶନ କରି ସାରଲା କେ ପଲେଇ ଆସ୍ଲୁ ଆମେ ବାହାର ଆଡ଼ଦି ଟିକେ, ଯେନ୍ ଆଡ଼ଦି ପାଏନ୍ ଅଛେ, ପାଏନ୍ ଦେଖବାର୍ ଲାଗି। ପାଏନ୍ ଏତେ ସୁନ୍ଦର ଦିଶୁଥିଲା କେଁ ସାଙ୍ଗମାନେ, କାଣା କହେବ କରି। ପାଏନ୍ ପାସେ ଟିକେ ଫଟୋ ଫୁଟା ହେଲୁ, ତାପରେ ପଲେଇ ଆସ୍ଲୁ ଆମେ ଉପର ଆଡ଼ଦି, କାଏଁ ଯେ କି ସେ ବ୍ରିଜ୍ ଆଡ଼ଦି ବୁଲବାର୍ ଥିଲା, ତ ପଲେଇ ଆସ୍ଲୁ ଆମେ ଉପର ଆଡ଼ଦି। ଇନର୍ ଭ୍ୟୁ ଦେଖ ସାଙ୍ଗମାନେ, କେତେ ସୁନ୍ଦର ଦିଶୁଛେ ଯେ। ଆମର୍ ନିନିକେ ଦେଖ ସାଙ୍ଗମାନେ, ସେ ତାର୍ ମନେ ମନେ ଯାଉଛେ। ସବୁଆଡ଼େ ବୁଲି ସାରଲୁ, ତାପରେ ଭୋକ୍ ଲାଗଲା ବେଲେ ପଲେଇ ଆସ୍ଲୁ ଆମେ ଖାଇ। ତ ଖାଇବାର୍ ଇଟା ସବୁ ହେଇଥିଲା ଦେଖ। ଖାଇ ସାରଲା ବାଦ ପଲେଇ ଆସ୍ଲୁ ଆମେ ସମଲେଇ ମନ୍ଦିର ଦର୍ଶନ କରି। ତ ଚାଲ ଯିମା, ସମଲେଇ ମନ୍ଦିର ଦର୍ଶନ କର୍ମା। ପଲେଇ ଆସ୍ଲୁ ଆମେ ସମଲେଇ ମନ୍ଦିର। ତ ଚାଲ ଦେଖମା ସାଙ୍ଗମାନେ। ଭିତରକେ ତ ନାଇଁ ଢୁକି ସାଙ୍ଗମାନେ, ବାହାରେ ବାହାରେ ଦେଖଲୁ ଆଉ ସବୁଆଡ଼େ ଟିକେ ବୁଲଲୁ। ସବୁଆଡ଼େ ବୁଲି ସାରଲୁ ଆଉ ପଲେଇ ଆସ୍ଲୁ ଆମେ ଆମର୍